ହ୍ୟାଲୋ ଏଭ୍ରିୱାନ୍, ଆଜି ମୁଇଁ ଫେର୍ ଥରେ ଆମର୍ ଖେତ୍ ଆଡ଼େ ବୁଲି ଯାଉଛେଁ। ଯାଉଁ, ଆଗକେ ଯାଉଁ, ଦେଖମା ଯାଉଁ, ଖେତ୍ର ସୌନ୍ଦର୍ଯ୍ୟ କେତେ କାଣା କେନ୍ତା ଅଛେ, ଧାନ୍ ମାନେ କେତେ କେତେ ହେଲାନ, ଯାଉଁ ଟିକେ ଦେଖମା। ପୁରା ସବୁଆଡ଼େ ଶାଗୁଆ ଶାଗୁଆ ଦିଶୁଛେ। ଅମରି ଗଲନୁ, ଯାଉଁ ଖେତ୍ ଆଡ଼େ ଟିକେ ଯିମା, ଭିତରକେ ଟିକେ ଏଣ୍ଟ୍ରି ମାରମା ଯାଉଁ ଟିକେ। ତ ଦେଖି ପାରୁଥିବ ସେନୁ ମୋର୍ ବାପା ମୋର୍ ମା ଏଟା ଲଟା ଘେଇଛନ୍ ସେଟା। ଅନ୍ଧାର ହେଇଗଲାନ କମ୍ କମ୍। କେନ୍ତା ଦିଶୁଛେ ଦେଖ। ଭିଡିଓ ଭଲ୍ ଲାଗଲେ ଲାଇକ୍ କରବ, କମେଣ୍ଟ କରବ, ସେୟାର କରବ ଆଉ ସବସ୍କ୍ରାଇବ୍ କରବ।